ନମସ୍କାର, କେନ୍ତା ଅଛନ୍ ଆପଣମାନେ? I Hope ଆପଣ ସମସ୍ତେ ଭଲରେ ଥିବେ। ଆଉ ଗୋଟେ ବିଜି ମର୍ଣ୍ଣିଂର ଷ୍ଟାର୍ଟ ହେଇଗଲାନ। ଆଉ ଜଲ୍ଦି ସେ ବେବିର ବାପା ରେଡ଼ି ହେଇକିନା ଡ୍ୟୁଟି କାଜେ ବାହାରିଲେନ। ଆଉ ମୁଇଁ ସେଥି ଭିତରେ ନେଇ କିନା ଯାଇକିନା ଛାତ ଉପରେ କପଡ଼ା ଲତା ଶୁଖେଇ ଦଉଥିଲି। ଦିନର 8ଟା ହେଲାନ, ଦେଖୁନ୍ କେତେନି କେତେ କୁହୁଡ଼ି ହେଇଛେ ତାହେଲେ ଆଜି ବି। ତ ମୁଇଁ ତଲକେ ଆସଲା ପରେ ଡଷ୍ଟବିନ୍କେ ବାହାରେ କାଢ଼ିକିନା ରଖିଦେଇଛେଁ, କାଏଁ କି ବେଲ୍ ବଜାଲେ ଆବାଜରେ ଛୁଆଟା ଉଠି ପଡ଼୍ସି। ତ ତାପରେ ନା ମୁଇଁ ବେବି କାଜେ ବ୍ରେକଫାଷ୍ଟ ବି ବନେଇ ଦଉଛେଁ, କାଏଁ କି ସେ ଉଠଲେ ନା ମତେ କିଛି କାମ କରେଇ ନି ଦିଏ। ତ ସେଥିଲାଗି ମୁଇଁ ବ୍ରେକଫାଷ୍ଟ ବି ରେଡ଼ି କରିଦେଇଛେଁ ଆଉ ରେସିପି ବି ଅପଲୋଡ଼ କରିଦେଇଛେଁ, ଆପଣମାନେ ପ୍ଲିଜ୍ ଦେଖିବେ। ତ ତାପରେ କାଣା ହେଲା କି ମୋର୍ ଛୁଆଟା ଉଠି ଯାଇଥିଲା ବୋଲିକିନି ମୁଇଁ ତାକେ ଧରିକିନା ଏଖା ନାସ୍ତା କରବାର ମୋର୍ ତ ଅଭ୍ୟାସ ହେଇଗଲାନ। ତ ସେନ ଖାଇଲା ବେଲେ ସେ କାଣା କହୁଛେ କି, "ମମି, ମମି, ମମି, ତମେ କେତେ ୟମି ୟମି ଜିନିଷ ଖାଇ ଦଉଛ, ଆଉ ମତେ ସାଦା ସାଦା ଖାନା ଦଉଛ, ଦିଅ ମତେ ବି, ମୁଁ ଖାଇମି।" ଦିନ ଭର ଆମର୍ ମା ଛୁଆର ଏନ୍ତା ଚାଲିଥିସିନ। ତ ଏବେ କାଣା ହେଲା କି କିନି ତାକେ କିନି ନେଇକିନି ମୁଇଁ ପୁଛାପୁଛି ଟିକେ କରିଦେଇ ସାରିଲା ପରେ ଟିକେ ଭାତ ଭୁତା ବସେଇ ଦେଇକିନା ତାକେ ଟିକେ ଖେଲଉଥିଲି। ତ ଖେଲଲା ବେଲେ କାଣା ହେସି କି ମୁଇଁ ଯଦି କ୍ୟାମେରା ଧରିଥିଲେ ସେ ସିଆଡ଼େ ଆଏସି ଆଉ ଖେଲଲା ବେଲେ ଧ୍ୟାନ ନାଇଁ ଦିଏ ବୋଲେ ମୁଇଁ ଟିକେ ସାଇଡ଼୍ରେ ରଖିଦେଇଛେଁ। ଏତି ଭିତରେ ସେ ଖେଲି ଖେଲି ଥକିକିନା ଶୋଇ ପଡ଼ିଥିଲା। ଶୋଇ ପଡ଼ଲା ବେଲେ ନା ଇଟା ଏଖା ମୋର୍ ଟାଇମ୍ ହେନ, ଇଥିରେ ମୁଇଁ ଯେତ୍କି ପାରସି କାମଟା ସାରି ଦେସି। କାଏଁ କି ଏବେ ସେ ଛୁଆ ଅଛେ, ତାକେ ଏକଲା ଛାଡ଼ବାକେ ଯେ ବହୁତ ଡର୍ ଲାଗ୍ସି ପଡ଼ି ପୁଡ଼ା ଯିବା ବୋଲିକିନା। ତ ସେ ଭିତରେ ନେଇକିନି ମୁଇଁ ଆଜି ରନ୍ଧାବଢ଼ା ବି ଷ୍ଟାର୍ଟ କରିଥିଲି। ଆଜି ନା ବେବିର ପାପା ବି କହୁଥିଲେ ଯେ ସେ କ୍ୟାଣ୍ଟିନରେ ଖାଇବେ ବୋଲିକିନା, ବୋଲେ ମୁଇଁ ଆଉ କିଛି ନାଇଁ ବନାଇନ, ହଲକା ଫୁଲକା ଏଖା ବନେଇଛେ। ସାଙ୍ଗମାନେ, ଆପଣମାନକେ ଯଦି ମୋର୍ ଭିଡ଼ିଓ ଭଲ ଲାଗୁଛେ ବୋଲେ ମୋର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ କରୁନ୍।